ଗାଁ ଗହଲି ଖବରକେ ସ୍ୱାଗତ କରୁଛେଁ ମୁଇଁ ମୀନକେତନ ନାୟକ। ଆସନ୍, ଆଜି ଗୁଟେ ପଶ୍ଚିମ ଓଡ଼ିଶାର ସୁନାମ ଧନ୍ୟ ଯେନ୍ କଳାକାର ଅଛନ୍, ଆଜି ମହୁଲମୁଡ଼ା ଗାଁକେ ଆସିଛନ୍। ତାଙ୍କେ ପଚରାମୁ ସେ କେବେ ଠାରୁ ତାଙ୍କର ଶିକ୍ଷା ଗ୍ରହଣ କଲେ, କିଏ ତାଙ୍କର ଶିକ୍ଷାଦାତ୍ରୀ କି କିଏ ସେମାନକେ ଶିକ୍ଷା ଦେଇଛନ୍, ତାଙ୍କର ବାପା ନା ମା? ଆସନ୍ ପଚରାମୁ। ଆଜ୍ଞା, ଆପଣଙ୍କର ପରିଚୟ ଦିଅନ୍। ମୋର୍ ନାଁ ହଉଛେ ଅଚ୍ୟୁତାନନ୍ଦ ଶତପଥୀ, ଆଉ ମୁଇଁ ହଉଛେ ଖୁତବେଜର। ମୋର୍ ଗୁରୁ ହଉଛନ୍ ମୋର୍ ବାପା ନିଜେ ଏକା, ଯିଏ କି ସଂଚାର ବାଦ୍ୟ ଭୂଷଣ ଉପେନ୍ଦ୍ର ଶତପଥୀ, ସମସ୍ତେ ଜାନସନ୍, ତାଙ୍କର ପୁଅ ମୁଇଁ। ଆଜିକେ ମୁଇଁ ପାଖାପାଖି 13ଟା ଗାଁ ଶିଖାଲିନ। ଆଉ ନବରଙ୍ଗପୁରରେ ମୋର୍ ପାଞ୍ଚଟା ବାଦ୍ୟ ଅଛେ, ଛତିଶଗଡ଼, ନବରଙ୍ଗପୁର, ନୂଆପଡ଼ା, ତାପରେ କଳାହାଣ୍ଡିରେ ତ ନାଇଁ ଶିଖାବାର୍ ତା, ଏମିତି ଚାରିଟା ଡିଷ୍ଟ୍ରିକ୍ଟରେ ଶିଖାଇଛେ ଆଜି ଯାଏ। ଯେ ଆପଣ କେନ୍ତା କରି ଶିକ୍ଷା ଲାଭ କଲେ? ମୁଇଁ ଆକ୍ଚୁଆଲି ମୋର୍ ବାପା ସଙ୍ଗେ ଏକା ଶିକ୍ଷା ଲାଭ କରିଛେଁ। ତାଙ୍କର୍ ସଙ୍ଗେ ପ୍ରଥମେ ମୁଇଁ ସାତଟା ପହରି ବଜାଲି, ତାପରେ 8 ନମ୍ବରରୁ ମୁଇଁ ଅଲଗା ହେଇଗଲି, କାଏଁ ଯେ ବଏଲେ ବେଶୀ ପ୍ରୋଗ୍ରାମ ଥିଲା। ତ ତାଙ୍କର୍ ବହୁତ କମ୍ ସମୟରେ ମୁଇଁ ଶିକ୍ଷା ଅର୍ଜନ କରିଛେଁ। ଆପଣ ଯେହେତୁ ଆମର୍ କ୍ୟାମେରା ଟିମ୍‌ର ବି ଗୁଟେ କମ୍ ବୟସର ପିଲା, ଆମେ ଦୁଇ ଲୋକ କ୍ୟାମେରାରୁ, ଯେହେତୁ ମୁଇଁ ରିପୋର୍ଟର, ତାଙ୍କର୍ ନୁ ବି କମ୍ ବୟସର ପିଲା। କାଜେ ନା ପୁରା ପଶ୍ଚିମ ଓଡ଼ିଶା ଦୁଲକି ଯାଉଛେ? ଆକ୍ଚୁଆଲି ଏଟା ଭଗବାନଙ୍କର ଆଶୀର୍ବାଦ ହେ, ଆଉ ସମସ୍ତଙ୍କର ଆଶୀର୍ବାଦ ହେ, ଯେନ୍ ମାନେ କି ମତେ ଏତ୍କି ଉତ୍ସାହ କରୁଛନ୍, ମୋର୍ ଗାଁ ପାଖର ଲୋକ୍ ବି, ଆଉ ବାହାରର ଲୋକ୍ ବି ସମସ୍ତେ ମୋର୍ କୀର୍ତ୍ତନ ଦେଖିକରି ଉତ୍ସାହ କରୁଛନ୍, ମତେ ଆଗ୍ରହ କରୁଛନ୍ ଯେ ତାକର୍ ଲାଗି ଏକା ମୁଇଁ ଆଗକେ ବଢ଼ି ପାରୁଛେଁ, ଯେହେତୁ ସେମାନେ ମତେ ଏତ୍କି ଉତ୍ସାହ କରୁଛନ୍। ସମସ୍ତଙ୍କୁ ମୁଇଁ ଶ୍ରେୟ ଦେବି ଏଥିର୍ ଲାଗି। ଆଉ ମୋର୍ ବାପା ଖାସ୍ କରି ମତେ ଶିଖେଇଛନ୍, ମୋର୍ ବାପା ମା, ଆଉ ମୋର୍ ଯେ କି ମୋର୍ ଧର୍ମପତ୍ନୀ, ସେ ବି ମତେ ବହୁତ ଉତ୍ସାହ କରୁଛନ୍ ଏଇ ଦିଗରେ ମାନେ କୀର୍ତ୍ତନ କରବାର୍ ଲାଗି। ଘରେ କେନ୍ କେନ୍ ଅଛନ୍? ଘରେ ବର୍ତ୍ତମାନ ମୋର୍ ସ୍ତ୍ରୀ ଆଉ ମୋର୍ ପୁଅ ଆଉ ମୁଇଁ ତିନି ଜଣ ଖାଲି ଅଛୁଁ। ଯେ ଛୁଆକେ ଶିଖାବେ, ଏନ୍ତି ଗୁରୁ ହିସାବରେ ଶିଖାବେ ବୋଲି ଆଶା ଅଛି କେଁ? ହେନ୍ତା ତ ଆମ ଘରେ ପୂର୍ବପୁରୁଷର ଚାଲି ଆସିଛେ ଯେ ଆଗେ ମୋର୍ ବାପାର ବାପା ଥିଲେ, ତାପରେ ବାପା ଗୁରୁ ଥିଲେ, ତାପରେ ମୁଇଁ, ତାପରେ ପିଢ଼ିକେ ପିଢ଼ି ଉତରି ପାରେ, ମତେ ହେନ୍ତା ଲାଗୁଛେ। ସେଟା ସେ ଚୈତନ୍ୟ ନିତ୍ୟାଙ୍କର ମାନେ ଇଚ୍ଛା କାଣା ହେବା କିଛି। କାଣା କହେବେ ଆଜ୍ଞା ଆପଣ, ଯେହେତୁ ସେ ନିଜେ ଗୁରୁ ସିରପାଲିଆ ଅଛନ୍? ଆଜ୍ଞା। କାଣା କହେବେ? ଶିଖାସନ୍। ମୋର୍ ନାଁ ହଉଛେ ଡଗରେଶ୍ୱର ରଣା। ଆପଣଙ୍କର ନାଁ ପରିଚୟ ଦେଇକରି କହନ୍। ଆଜ୍ଞା, ମୋର୍ ନାଁ ହଉଛେ ଡଗରେଶ୍ୱର ରଣା। ମୋର୍ ଗାଁ ମହଲମୁଣ୍ଡା, ବ୍ଲକ ଖଡ଼ିଆଲ, ଜିଲ୍ଲା ନୂଆପଡ଼ା। ମୋର୍ ଗୁରୁ ଅଚ୍ୟୁତାନନ୍ଦ ଶତପଥୀ, ତାଙ୍କରୁ ମୁଁ ଶିକ୍ଷା ଗ୍ରହଣ କରିଛେଁ। କାଣା କହେବେ ଆଜ୍ଞା, ଆଜି ଯେନ୍ ଖୁତବେଦର ଗୁରୁ ରଖିଛନ୍, ନବରଙ୍ଗପୁର ଜିଲ୍ଲା ଯେହେତୁ ଚନ୍ଦାହାଣ୍ଡି, କାଣା କହେବେ ସାର୍? ସର୍ବପ୍ରଥମ ମୁଇଁ ହଉଛେ ଛତିଶଗଡ଼ର, ମୋର୍ ଗାଁ ହଉଛେ ଧରଣୀଧର, ମୋର୍ ନାଁ ହଉଛେ କୁବେର ଯାଦବ। ଆର୍ ଗୁରୁ ବାରେ ଯଦି କହେବି, ଯେତେବେଲେ ମୁଇଁ ଗୁରୁକେ କଲ୍ କରିଥିଲି, ମୋର୍ ପାର୍ଟି ଶିଖାବାର୍ ଲାଗି ମୁଇଁ ନିଜେ କଲ୍ କରିଥିଲି, ତାବେଲେ କହେଲେ ଯେ ଗୁରୁ ମୋର୍ ଟିକେ ପ୍ରୋବ୍ଲେମ୍ ଅଛେ, ଯାହା ଭାବେ ମୁଇଁ ଯିବି, ହେଲେ ମୋର୍ କଲ୍‌କେ ସେମାନେ ଠିକ୍ ଭାବରେ କହେଲେ ଆରି ଶିଖାଲେ। ଯେତେବେଲେ ମୋର୍ ଗୁରୁ ଶିଖାଲେ, ସେତ୍କି ବେଲେ ଏକା ମୁଇଁ ଭଲ୍ ବଜେଇଛନ୍। ତାରପରେ ବଜେଇଥିଲି, ହେଲେ ବି ଏତ୍କି ମୁଇଁ ନି ଟିକେ ବଜେଇ ନି ପାରୁଥିଲି। ଏବେ ଭଲ୍ ବଜେଇଛନ୍, ମୁଇଁ ଗୁରୁ ଆଶୀର୍ବାଦରେ ଭଲ୍ ଶିକ୍ଷା ଦେଇଛନ୍ ଗୁରୁ। ସେ କେତେ ଦିନ ଶିଖେଇଛନ୍ ଆପଣମାନକେ? ଗୁରୁ ତ ଶିଖାବାଟା 7 ସପ୍ତାହ 15 ଦିନ ଶିଖେଇଛନ୍। ଯେନ୍ଟା ଗୁରୁ ସାଙ୍ଗେ ଶିଖିଛେଁ, ସେ ମୁଇଁ ଗୁରୁ ସାଙ୍ଗେ ଏକା ଶିଖିଛେଁ। ମୋର୍ ଗାଁରେ ନି ଏତ୍କି ନି ଶିଖିଲା, ଯେତ୍କି ମୁଇଁ ଗୁରୁ ସାଙ୍ଗେ ଶିଖିଛେଁ। ଦେଖନ୍, ଆଜି ଯେନ୍ ନୂଆପଡ଼ା ଜିଲ୍ଲାନୁ ନବରଙ୍ଗପୁର, ଛତିଶଗଡ଼କେ ନୂଆପଡ଼ା ଜିଲ୍ଲାର ଗୁଟେ ପିଲା ଯାଇକରି, ଜୁଆନ ପିଲା ଯାଇକରି ଯେନ୍ ପଶ୍ଚିମ ଓଡ଼ିଶାକେ ଦଲଦଲଉଛେ, ସେଟା ଆମେ ଦେଖଉଥିଲି ଆପଣମାନକେ। ଆରୁ ଯେତେବେଲେ ଆପଣମାନେ ବି କଣ୍ଟାକ୍ଟ କରବେ, ଇ ଚ୍ୟାନେଲ ମାଧ୍ୟମରେ ବି ଅଚ୍ୟୁତ ଗୁରୁ, ଯେନ୍ଟାକି ଅଚ୍ୟୁତାନନ୍ଦ ଶତପଥୀ, ତାଙ୍କର ମାଧ୍ୟମରେ ଯଦି କହେବେ, ଆମେ କଣ୍ଟାକ୍ଟ କରିଦେମୁ ଆଜ୍ଞା। ଆମର୍ ଗାଁ ଗହଲି ଖବରକେ ଲାଇକ୍ କରବେ, ସେୟାର କରବେ ଆର୍ ସବସ୍କ୍ରାଇବ କରବେ ବୋଲିକରି ଆମର ଆଶା ଅଛି।